ଭାଇକେ କେନ୍ ରାଣୀ କେନ୍ ଘରେ ଖାଇଛେ? ଆମେ କାହାକେ ସପ ନାଇଁ। କେନ୍ ରାଣୀ ଦେଖ ତ ଚୁମା ମାରୁଛେ, ମାନେ କୁରକୁଟି କରି ଚାବି ଦେଇଛେ। ମୁଇଁ ମରି ଜାତି, ମୁଇଁ ମରି ଜାତି ମା। ଆଜକାଲି ତ ମୋର୍ ମାହାଜି ମାନକୁ କାଁ ବିଶ୍ୱାସ ରେ ମା। ମା ଗୋ, ରାତ୍ରି ବେଲା କାଁ ଡାକିଛ, ଖୁଲିକିରି କହ ମୋର୍ ସୁନା। କାଣା କହେମି ମୋର୍ ଧନ, ଆଜି ମଝା ନଦୀରେ ମୁଇଁ ଉହୁଲି ଯିବାକେ ହେଇଗଲି ନ। ଏ ମାଇନ ନ ଯେ ସୁଖା ପଡ଼ିଛେ, କେନ୍ ମଝା ନଦୀ ଉହୁଲି ଯାଉଛ? କେନ୍ ମଝା ନଦୀ ବୋଲଛ? ମୁଇଁ ଭାବ ନଦୀରେ ଭାସି ଗଲି ନ ମୋର୍ ଧନ। ଏ ବା, କାଁ ହେଲେ ଶୁଖି ଯାଇଛ, କହିଦେ ଟିକେ। କହିଦେମି ମୋର୍ ସୁନା। ବାବୁରେ, ଲୋଚନ, ତାହାଦେ କହିଦେବାକେ ପଡ଼ବା। ହଁ। ଦୂତୀ ଗୋ, ଆଜି ମୁଇଁ ଭେଟିଛେ ସପନ। ଦେଖୁଛ ଏ ପିଲାର କଥା? ସ୍ୱପ୍ନର କଥା ଲାଗି ଡାକି। କାଁ ସପନ ଦେଖିଲ? କାଏଁ ସପନ? କାଣା କହେମି ମୋର୍ ସୁନା, ଯଦି ରାତିରେ ସପନଟା ଭେଟିଥିତି, ହେଟା ଭରମି ଦେଲି ବୋଲଥିତେ, ତୁମକୁ ନାଇଁ ଡାକିଥିତି। କିରା କହୁଛ? ପୁରା ଦିନର 10 ବଜେ ମୁଇଁ ସପନଟା ଭେଟିଛେ ମୋର୍ ଧନ। ଚେତିକିରି? ହଁ, ହଁ। ଏ ମୋର୍ ଦୂତୀ ଗୋ, ଆଜି ମୁଇଁ ଭେଟିଛେ ସପନ। ଏ ମୋର୍ ଧନ ରେ, ଏ ଆଜି ମୁଇଁ ଭେଟିଛେ ସପନ। ସତେ? ଆଗୋ ସପନର ସୁରେ ସେ, ଏ ହେ କଦମର ତଲେ ରେ, ଏ ଜନେ ଚୁରେଇ ନେଲା ମୋର ମନ। ଚୁଛା କଥା ମାନେ ନି କହ, ରିସ୍ମିଆ ନା। ଥିଲି। ହଁ। ଏନ୍ତା ବତ୍ରେ ମୋର୍ ସିନ୍ଦୁର ମାଖି, ମୋର୍ ଚକା ମୁହିଁ, ମୋର୍ ନଥ ପିନ୍ଧି, ଜନେ ଆସଲା ମୋର୍ ସୁନା, ଆର୍ ସେ ସୁମିଆରା କାଁ କଲା ଜାନିଛ? କାଁ କଲା? ମୁଇଁ ତାହାକୁ ଭେକ ଭେକ ଦେଖୁଥାଏ। କେତେବେଲେ ମୋର୍ ମନଟା ଚୁରେଇ ନେଇଗଲି ଯେ ମୁଇଁ ଜାନି ନାଇଁ ପାରିଲି ମୋର୍ ସୁନା। ଏ ମା। ଏ ମୋର୍ ଦୂତୀ ଗୋ, ଏ ଆଜି ମୁଇଁ ଭେଟିଛେ ସପନ। ଏ ମୋର୍ ରାନୀ ରେ, ଏ ଆଜି ମୁଇଁ ଭେଟିଛେ ସପନ। ଆଗୋ ସପନର ସୁରେ ସେ, ଏ ହେ କଦମର ତଲେ ରେ, ଏ ଜନେ ଚୁରେଇ ନେଲା ମୋର୍ ମନ। ଏ ମୋର୍ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମୋର୍ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମୋର୍ ଧନ ରେ, ଆଜି ଭେଟିଛେ ସପନ। ଆର୍ ସପନର ସୁରେ ସେ କଦମର ତଲେ ରେ, ଆଗୋ ସପନର ସୁରେ ସେ କଦମର ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ, ଜନେ ଚୁରେଇ ନେଲା ମୋର୍ ମନ। ଏ ମୋର୍ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମୋର୍ ସୁନା ରେ, ଆଜି ଭେଟିଛେ ସପନ। ଦୂତୀ ଗୋ, କାଁ ସପନ ଭେଟିଛେ ବୋଲଥିଲ? କାଁ ସପନ ହୁଆ? କହିଦେବି ମୋର୍ ଧନ। ଆଗୋ ସପନର ସୁନ୍ଦିରି ସପନେ ଆଏଲା। ଆଏଲା ତ କାଁ କଲା? କାଣା କଲା ବୋଲଛ ମୋର୍ ଧନ? ହଏ। କାଣା ନାଇଁ କଲା ଯେ ମତେ କହ। କହିଦିଅ ତ। କହିଦେମି। ଆଗୋ ସପନର ସୁନ୍ଦିରି ସପନେ ଆଏଲା। ସେ ମୋର୍ ବସଲା ମୋର୍ ମଝା କୁଲେ, ସେ ମୋର୍ ବସଲା ମୋର୍ ମଝା କୁଲେ। ହେ ରାଣୀର ବସବାର ଜାଗା ନାଇଁ ଥାଏ। ଆର୍ କାଁ ବୋଲ, କାଁ ବୋଲ? କେନ୍ ଭାଇ କେ, କେନ୍ ରାଣୀ କେନ୍ ଘରେ ଖାଇଛି? ତମେ କାହାକେ ସପ ନାଇଁ, ମୁଇଁ କେତେ କେତେ ତାହାକୁ ଭଲ ପାଉଛେ ମୋର୍ ଧନ। ବୁଝିପାରୁଛ? କାଁ କଲା ଗୋ ବସଲା? ଗୁଲଗୁଲା ଦେଖିକିରି ଆଜ୍ଞା ମତେ କିଛି ପୁରସ୍କାର ଦେଇଛେ। ଭଗବାନ ତାଙ୍କର ସର୍ବ ମଙ୍ଗଳ କରନ୍ତୁ। ବୋଲାନ ଦେଖବା। ହରି ବୋଲ। ଆଉ ଥରାନ ଦେଖବା। ହରି ବୋଲ। ଦୂତୀ ଗୋ। ଆଗୋ। ଆଗୋ ସପନର ସୁନ୍ଦିରି ସପନେ ଆଏଲା। ସେ ମୋର୍ ବସଲା ମୋର୍ ମଝା କୁଲେ, ସେ ମୋର୍ ବସଲା ମୋର୍ ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲହି ରେ ଚୁମା ଯୁଡ଼େ ରେ। ରତନ। କାଁ ବୋଇଲା? ହେ ଦିନ ସେ ଝାରସୁଗୁଡ଼ା ଥି। ହଏ। ଦେଖିଥିଲି ଗାଲେ ରାଶି ଚିହ୍ନାଟେ ବି ନାଇଁ ଥାଇ। କେନ୍ ରାଣୀ ଦେଖ ତ ଚୁମା ମାରୁଛେ, ମାନେ କୁରକୁଟି କରି ଚାବି ଦେଇଛେ। ମୁଇଁ ମରି ଜାତି, ମୁଇଁ ମରି ଜାତି ମା। ଆଜକାଲି ତ ମୋର୍ ମାହାଜି ମାନକୁ କାଁ ବିଶ୍ୱାସ ରେ ମା। ଦୂତୀ ଗୋ, ଆଗୋ ସପନର ସୁନ୍ଦିରି ସପନେ ଆଏଲା। ସେ ମୋର୍ ବସଲା ମୋର୍ ମଝା କୁଲେ, ସେ ମୋର୍ ବସଲା ମୋର୍ ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲହି ରେ ଚୁମା ଯୁଡ଼େ ଦେଲା ଗାଲେ। ହେ ତାର୍ ହସି ନୁ ଝରୁତା ମହୁ କି ମିଠା ଯେ, ହେ ତାର୍ ହସି ନୁ ଝରୁତା ମହୁ କି ମିଠା ଯେ, ସତେ ଜାନି ନାଇଁ ପାରୁଥା ଧନ, ସତେ ପାରି ନାଇଁ ହେଉଥା ଧନ। ଏ ଦୂତୀ ଗୋ, ଆଜି ଭେଟିଛେ ସପନ। ରେ, ଆଜି ଭେଟିଛେ ସପନ। ଦୁତି ଗୋ। ଆଗା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର୍। ଏନ୍ତାଟା। ଏନ୍ତା ଶାଢ଼ୀ। ଏନ୍ତା ଶାଢ଼ୀ ପିନ୍ଧବେ କାଁ ରେ ବାବୁ ହେମାନେ? ଇଟା ତ ବୋ ସେ ମଶାରୀ ବୋ। କାଇରେ ତ ମାର୍କେଟ ଅଛେ ଏବେ। ତା ମଶାରୀ ଶାଢ଼ୀ। ତାକର 3 ଲାଖ ହେବା ଏନ୍ତା ଶାଢ଼ୀରେ ପିନ୍ଧିଥାନ୍ତି। ବୁଝିପାରୁଛ? ହେଟା, ଇ ବେଲବୁଡ଼ିଆ ଦେଖିଛ? ହଁ, ହଁ। ଚିକନି କାଲିଟା? ହଁ, ହଁ, ହଁ। ଗୋଲମୁଇଟା? ହଁ, ହଁ। ହେଟା ସେ ଆମର ବବିର ମା ଗୋ, ଇ ଅର୍ଗେନ ବାଲାର ମା। ଇ ଯେନ୍ ଅର୍ଗେନ ଯେନ୍ ବଜାସି ତାର ମା। ହଇ। ହେ, ତାର ମାକେ ତ ଚିହ୍ନିଛେଁ ଗୋ। ହେଟା ଗୋ, ଜାନଲି ମୁଇଁ। କିଏ ଗୋ ହେଟା ଧନ? ହେ ପିଲାର ବାପ ବଡ଼େ ଇସଲିଆଟା ଜାନିଛ? କିଏ ସେଟା କହ ତ? ଧାର ମୁହିଁଟା ନାକେ ଚିଡ଼ିଆରେ ପିନ୍ଧିଥିଲା। ହଁ, ହଁ, ପିନ୍ଧିଥାନ୍, ପିନ୍ଧିଥାନ୍। ଇ କିଶୋରର ମା ନୁହେଁ କାଁ ଗୋ, ଆମର ତାସା ପିଟୁର ମା? ଇ ତାର ମା ହେଟା ଯାଇଥିଲା ଗାଧି? ହଁ, ଏ। ବେଲବୁଡ଼ାକେ? ହୁଁ। ହେ, ତାର ମାକେ ତ ଚିହ୍ନିଛେଁ ଗୋ, ଦେଖିଛେଁ, ତାକର ଘରକେ ବି ଯାଇଛେଁ। ଗୁରିଟା? ହଁ, ହଁ। ପତଲିଟା? ପାତଲିଟା, ପାତଲିଟା। ବାଲ୍ ଯେ ଏତ୍କି ପଡୁଥିଲା? ପଡୁଥା, ପଡୁଥା। ମୋଲେ ଖେଟା। ହଁ, ହଁ। ଇଟା ସେ ଲୁଚନର କନିଆ ନାଇଁ ସେ କାଁ? ହେନ୍ତା ନାଇଁ ମୋର ଧନ। ହଁ। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର, ହେତାର ଦିହେଁ ଯାଉଥିଲା ମିଶି, ହେତାର ଦିହେଁ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା ସେନେ ମୁଇଁ କାନ୍ଦୁଥାଁ ବସି। ଆହା। ମତେ କେଡ଼େ ଲାଡ଼ ଗେଲ କରିଦେଲା ମୋର ସୁନା। ଏ ମା ଗୋ। ଆର୍ କେଞ୍ଚଲକେ ଭାଗି ଗଲା ଯେ ମୁଇଁ ଜାନି ନାଇଁ ପାରଲି ଧନ। ତୁମର ମୋବାଇଲ ନମ୍ବର ଟିକେ ଦିଅ ବୋଲି ଯେ ବି ନାଇଁ ଦେଲେ। ନାଇଁ ଦେଲେ? ମତେ ଉଲ୍ଟି କରି ବି ନାଇଁ ଦେଖିଲେ। ଏ ବା, ମୋର୍ ନମ୍ବର ନେବୁ, କରବୁ ଫୋନ ଫାନ୍। ଏ, ତୋର୍ ନମ୍ବର ନେଲେ। ତମର ନମ୍ବର ନେଲେ ମୁଇଁ କାଁ କରିବି ମୋର ସୁନା? ବାବରେ, କାଣା ହେଇଛେ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର, ହେତାର ଦିହେଁ ଯାଉଥିଲା ମିଶି, ହେତାର ଦିହେଁ ଯାଉଥିଲା ମିଶି। ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା ସେନେ ମୁଇଁ କାନ୍ଦୁଥାଁ ବସି। ଆର୍ ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା ସେଠାରେ କାନ୍ଦୁଥାଁ ବସି। ଆଗୋ ବିପିନ ବୋଲେ ମୁଇଁ ତାକେ ନାଇଁ ପାଇଲେ। କାଁ କରବ ଗୋ? ଆଗୋ ବିପିନ ବୋଲେ ମୁଇଁ ତାକେ ନାଇଁ ପାଇଲେ। କାଁ କରବ? ଆଜି ମୋହରା ଖାଏମି ଧନ, ଆଜି ଜହରା ଖାଏମି ଧନ। ଦୁତି ଗୋ, ଆଜି ଭେଟିଛେଁ ସପନ। ଏ ମୋର ଧନ ରେ, ଆଜି ଭେଟିଛେଁ ସପନ। ଆର୍ ସପନର ସୁରେ ସେ କଦମର ତଲେ ରେ, ଆଗୋ ସପନର ସୁରେ ସେ କଦମର ତଲେ ରେ, ଜନ ଚୁରେଇ ନେଲା ମୋର୍ ମନ, ଜନ ଚୁରେଇ ନେଲା ମୋର୍ ମନ। ଏ ଦୁତି ଗୋ, ଆଜି ଭେଟିଛେଁ ସପନ, ଏ ମୋର ଧନ ରେ, ଆଜି ଭେଟିଛେଁ ସପନ। ଦୁତି ଗୋ। ଓୱା। ତାହାଟେ କହିଦେବାକେ ପଡ଼ବା। ଆଗୋ ଏଥକୁ ଉପାୟ କର ମୋହନ, ଆର୍ ମନେ ସୁମରି ବିଧାତା ବଚନ। ବାବରେ, ଆମର ନୂଆ କ୍ୟାସେଟ ଆସୁଛେ। ସେଥିରେ କେନ୍ତା ପତର ଅଛେ ଜାନିଛୁ ତା? ଆଗୋ କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ। କାଣା ପିନ୍ଧିଥିଲା? ଆଗୋ କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ। କେନକେ ଯାଇଥିଲା? ଆଗୋ ତୁମର ସାଙ୍ଗେ ହେ ଯମୁନା ଘାଟକେ, ଆରେ ଯାଇଥିଲେ ଯେନ ପାଏନ୍। ଏ ହେଟା କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ। ଏ ହେଟା କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ। ମତେ ନାଇଁ ଦେଖି। ତମକୁ। କିଏ ବୁଢ଼ୀ, କିଏ ବୁଢ଼ୀ? ବାଘ ଧରା। ବାବୁରେ, କାହିଁ କାଁ ବୋଲଛୁ ଯେ? କାହିଁ ମୁଣି କାହିଁ କାଞ୍ଚ, କାହିଁ ବୁଢ଼ା ମୁଣ୍ଡ କାହିଁ ପୌଳ ପାନି। ଦୁତି ଗୋ, ଆଗୋ କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ, ଆରେ କାର ଘରର ଭୁଆସେନ ଗୋ, ଦୁତି କାର ଘରର ଭୁଆସେନ। ଆର୍ ତୁମର ସାଙ୍ଗେ ହେ ଯମୁନା ଘାଟକେ ଯାଇଥିଲେ ଯେନ ପାଏନ୍। ଆର୍ ତୁମର ସାଙ୍ଗେ ହେ ଯମୁନା ଘାଟକେ ଯାଇଥିଲେ ଯେନ ପାଏନ୍। ହେଟା କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ, ହେଟା କାର ଘରର ଭୁଆସେନ ଗୋ, ଦୁତି କାର ଘରର ଭୁଆସେନ। ବାବୁରେ, ତଥାପି ଜାନି ନାଇଁ ପାରବାର୍ ତା। କାଣା ପିନ୍ଧିଥିଲା ବେକେ? କାଣା ପିନ୍ଧିଥିଲା କହିଦେମି? ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ, ବେକେ ପିନ୍ଧିଥିଲା ଚେନ୍। ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ ଗୋ, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘରର ଭୁଆସେନ୍ ଗୋ, ହେଟା କାର ଘରର ଭୁଆସେନ୍, ହେଟା କାର ଘରର ଭୁଆସେନ୍ ଗୋ, ଦୁଦି କାର ଘରର ଭୁଆସେନ୍। ଆଗୋ ଏଥକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ଆଗୋ ମନେ ମନେ ହସି ପଡ଼ନ୍ତି ଦୂତୀ, କହ କାହାଠାରେ ବଳିଛି ମତି, ତା ପାଖକୁ ଯିବି ମୁହିଁ। ଆର୍ କହିବି ବଚନ, ମୋହିବି ତା ମନ, ପାପ ଧନ କଲା କାମ, ହେଲେ ତୁମକୁ ଦେବି ଭେଟାଇ ଗୋ ମୋହନ। ବାବରେ ଲୁଚନ, ମୁଇଁ ଗାଁର ଲାଗି ଏତେ ପାଗଲ ହେଇକରି ଦୂତୀକେ ଡାକିଲି, ତଥାପି ସୁର ନାଇଁ ପାଇବାର୍ ତା। ଇ ବୁଢ଼ୀ କାଁ ଜାନବା? ତାପରେ କହିଦେମା ତାହେଲେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଏ ମା, ଶୁଣି ଆସ ଗୋ, ଏଇ ଗାଁ ଲୁକ, ଲୁଚନର ବୁଆ। ହେ ମୋର୍ ମକର।